ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି କିଛି ନୂଆ କଥା ନେଇକିରି ଆଇଛେଁ। ଆପଣମାନେ ଜାଣିଛନ୍, ସବୁବେଲେ ମୁଇଁ ସେ ସବୁ ପ୍ରସଙ୍ଗ ନେଇକିରି ଆଏସି, ଯେନ୍ଟା କି ଆପଣମାନେ ଜାନବା ନିହାତି ଜରୁରୀ। ଆଉ ଯେନ୍ଟା ଆମର୍ ଆଖର୍ ପାଖର୍ ଅଞ୍ଚଳରେ ଘଟି ଯାଉଛେ, ଯେନ୍ଟା ଆମର୍ ସହ ସମ୍ପର୍କ ଅଛେ, ଯେନ୍ ଘଟଣାର ସମାଜ ସହ ମାନେ ଗଭୀର ସମ୍ପର୍କ ଅଛେ, ସେ ସବୁ ବିଷୟ ମୁଇଁ ଆପଣଙ୍କର ସାମ୍ନାଥି ନେଇକିରି ଆଏସି। ଆଉ ଆଜ୍ ଗୁଟେ ଏନ୍ତା ଘଟଣା ମୁଇଁ ଆପଣଙ୍କ ସାମ୍ନାଥି ନେଇକିରି ଆସିଛେଁ, ଯେନ୍ଟା ସଖାଲୁ ସଖାଲୁ ମୁଇଁ ଯେତେବେଲେ ପେପର୍ ଥି ପଢ଼ଲି, ମୋର୍ ମନ୍ ନିଶ୍ଚିତ ଭାବରେ ଆନ୍ଦୋଳିତ ହେଲା। ସେଥିର୍ଲାଗି ମୁଇଁ ଘଟଣାର ବିଶେଷ ମାନେ ବିଶ୍ଳେଷଣ ମୁଇଁ ଆପଣମାନଙ୍କର ଲାଗି ନେଇକିରି ଆସିଛେଁ। ଆଉ ନିଶ୍ଚିତ ଭାବରେ ମତେ ପଢ଼ଲା ବେଲେ ସେ ଖବରଟା ମୋର୍ ମନ୍ ଥି ଗଭୀର ଆଘାତ ବି ହେଲା। ନିଶ୍ଚିତ ଭାବରେ ଆପଣ ଯଦି ସଭ୍ୟ ସମାଜ ଥି ରହୁଛନ୍ ଦର୍ଶକ ବନ୍ଧୁ, ହେଲେ ଆପଣକେ ବି ଇ ଖବର ଶୁନଲା ବେଲେ ନିଶ୍ଚିତ ଭାବରେ ଆପଣଙ୍କର ମନ୍ ବି ଆନ୍ଦୋଳିତ ହେବା। ଆଜିର୍ ଘଟଣାଟା ହଉଛେ ଆଜ୍ଞା ଏନ୍ତା ଯେ 21 ତାରିଖ ଦିନ ସନ୍ଧ୍ୟା 7 ବଜେ ଟାଙ୍ଗରପାଲି ବ୍ଲକରେ ଗୁଟେ ବଡ଼ ଘଟଣାଟେ ଘଟି ଯାଇଛେ, ଯେନ୍ତା ଜଣେ ମହିଳାଙ୍କର ଉପରେ ମାନେ ଧର୍ଷଣ ଆଉ ଅସଦାଚରଣ ଉଦ୍ୟମ ହେଇଛେ, ମାନେ ଟାଙ୍ଗରପାଲି କ୍ୟାମ୍ପସ୍ ଭିତରେ। ଆଉ ନିଶ୍ଚିତ ଭାବରେ ସେ ତାର୍ ବିଷୟରେ ଅଭିଯୋଗ ହେଇଛେ କହିକିରି ମୋର୍ ତକ୍ କଥା ପହଞ୍ଚିଛେ। ଆଉ ଆଜ୍ ସକାଲେ ଆପଣମାନେ ପେପରରେ ବି ପଢ଼ିଥିବେ ନିଶ୍ଚିତ ଭାବରେ ଘଟଣାଟା କେନ୍ତା ଘଟିଛେ କହିକିରି। ଆପଣ ଦେଖୁନ୍ ଦର୍ଶକ ବନ୍ଧୁ ଯେ ଆଜ୍ ବି ମାନେ ନାରୀ ସୁରକ୍ଷିତ ନିନ। ଭାବୁନ୍ କେନ୍ ଜମାନା ଥି ରହୁଛୁଁ ଆମେ, 21st century ଥି ରହୁଛୁଁ। ଦର୍ଶକ ବନ୍ଧୁ, ମୁଇଁ ଇନେ ଆଜ୍ କୌଣସି ପ୍ରକାର ମିଡ଼ିଆ ଟ୍ରାଏଲ୍ ଲାଗି ନି ଆସି କି କୌଣସି ପ୍ରକାର କାହାରି ଚରିତ୍ର ସଂହାର କରିକେ ଯେ ନି ଆସି। ମାନେ ହୁଏତ ମହିଳା ମାନେ ମିଛ୍ କହୁଥାଇ ପାରନ୍ତ, ହୁଏତ ମହିଳା ସତ୍ କହିଥାଇ ପାରନ୍ତ, ହୁଏତ ଯାହାର ଉପରେ ଆରୋପ ଲଗାଉଛନ୍ ସେ ମାନେ ସେଥିରେ ସାମିଲ ଥାନ୍ତ ୟା ନି ଥାନ୍ତ, କିନ୍ତୁ ଆମେ କାହାରି ନାଁ ନି ନଉ ଦର୍ଶକ ବନ୍ଧୁ। ଆଉ ଆମେ ଇନେ କେ ସତ୍ ଆଏ କହିକିରି ବି ନି କହୁଁ, କେ ମିଛ୍ ଆଏ କହିକିରି ବି ନି କହୁଁ, କାଏଁଯେ କି ସେଟା ଆମର୍ କାମ୍ ନୁହେଁ। ତାର୍ ଲାଗି ବିଭିନ୍ନ ସଂସ୍ଥା ଅଛେ, ମାନେ ଯେନ୍ତା କି କୋର୍ଟ କଚେରୀ ଅଛେ, ସେମାନେ ହିଁ ନ୍ୟାୟ ବ୍ୟବସ୍ଥାର ମାଲିକ ଆନ୍। ଆଉ କୋର୍ଟ ହିଁ ସେଟା ସତ୍ ଆଏ କି ମିଛ୍ ଆଏ କହବା। କିନ୍ତୁ ନିଶ୍ଚିତ ଭାବରେ ଯେହେତୁ ଅଭିଯୋଗ ହେଇଛେ, ସେଟା ଆମେ ନିଶ୍ଚିତ ଭାବରେ ଆମେ ବିଶ୍ଳେଷଣ କର୍ମା, ତାର୍ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ମୁଇଁ କେଭେ ନି ଚାହେଁ ଯେ ଯଦି ଯାହାର ଉପରେ ଆରୋପ ଲାଗିଛେ ତାର୍ ପରିବାର କଥା ଜାନୁ, ଆଉ ଯଦି ମିଛ୍ ହେଇଥିଲେ ସେ ବଦନାମ ହଉ କହିକିରି ହେଥିଲାଗି କାହାରି ନାଁ ଆମେ ନି ନଉ। କିନ୍ତୁ ଘଟଣା ଘଟି ଯାଇଛେ ଦର୍ଶକ ବନ୍ଧୁ, ଗୁଟେ ସରକାରୀ କାର୍ଯ୍ୟାଳୟର କ୍ୟାମ୍ପସ୍ ଭିତରେ, ଆଉ ତାର୍ ଡିଟେଲ୍ସ ଯେନ୍ଟା କି ଆପଣମାନେ ପେପରରେ ବି ପଢ଼ି ପାରନ୍ତ। ଆଏଜ୍ ଏଖେନ୍ ମାନେ ବହୁତ କମ୍ ସାମ୍ବାଦିକ ରହିଯାଇଛନ୍, ଯେନ୍ ମାନେ ଆପଣମାନଙ୍କର ସାମ୍ନାଥି ସତ୍ କଥା ଲେଖବାର୍ ସାହସ କରୁଛନ୍, ୟା ମାନେ ନିର୍ଯାତିତ ଲୋକମାନଙ୍କର, ଅତ୍ୟାଚାରିତ ଲୋକମାନଙ୍କର, ମାନେ ଯେନ୍ ମାନେ ପୀଡ଼ିତ ଆନ୍, ସେମାନଙ୍କର ଖବର ଆପଣମାନଙ୍କର ସାମ୍ନାଥି ନେଇକିରି ଆସିବାର ସାହସ ଦେଖଉଛନ୍। ହେଥିର୍ଲାଗି ପେପର ଥି ବାହାରିଛେ ବି, ସେ ସାମ୍ବାଦିକ ଭାଇକେ ବି ବହୁତ ବହୁତ ଧନ୍ୟବାଦ ଯେ ଆଜକାଲି ଇ ପ୍ରକାର ଯୁଗରେ ବି ମାନେ ସେ ସାଧାରଣ ଲୋକ ସାଙ୍ଗେ ଠିଆ ହେଇଛନ୍। ଦର୍ଶକ ବନ୍ଧୁ, ଏଖେନ୍ ଆମେ ମୁଖ୍ୟ ଘଟଣା ଉପରେ ଯିମା। ଦର୍ଶକ ବନ୍ଧୁ, ଦେଖ, 21 ତାରିଖ ଦିନ, ସନ୍ଧ୍ୟା 7 ବଜର ଘଟଣା ଏଇଟା। ସେନେ ଜଣେ ମହିଳାକେ ଜଣେ ଅଧିକାରୀ ମାନେ ରାନ୍ଧି କାଜେ ଡାକଲେ ଟାଙ୍ଗରପାଲି କ୍ୟାମ୍ପସ୍ ଭିତରେ, ମାନେ ରାନ୍ଧି ଦେବୁ କହିକିରି। ସେ ମହିଳା ଯେତେବେଲେ ଯାଇଛନ୍, ସେନେ ତାଙ୍କର କବାଟ ଖଡ଼ଖଡ଼େଇଛନ୍, ସେ ଅଧିକାରୀ କବାଟ ଖୁଲିଛନ୍ ଆଉ ତାଙ୍କେ ଘିଚିକିରି ନେଇଯାଇଛନ୍ ରୁମ୍ ଭିତରକେ। ଆଉ ତାଙ୍କେ ମାନେ ଧର୍ଷଣ ଆଉ ଦୁଷ୍କର୍ମ କରବାର୍ ଉଦ୍ଦେଶ୍ୟରେ ଟଣା ଓଟରା କରିଛନ୍, ଯେନ୍ଟା କି କମ୍ପ୍ଲେନ୍ କପିରେ ଲେଖା ହେଇଛେ ଦର୍ଶକ ବନ୍ଧୁ। ଆଉ ଉଦ୍ୟମ କରିଛନ୍, ତାନୁ ମହିଳା ଜଣଙ୍କର ମାନେ ଦୌଡ଼ି ଦୌଡ଼ି ପଲାଇଛନ୍ ଡରେ, ବାହାରେ ଆସିକିରି କିର୍ଲା ଗଆ କରିଛନ୍। ଆଉ ଲୋକମାନେ ବି ସେଟାକେ ଦେଖିଛନ୍, କନ୍ଦା ଗଆ କରିଛନ୍। ତାର୍ ବାଦ ଯେତେବେଲେ ଲୋକମାନେ ସେ ଅଧିକାରୀକେ ଡାକଲେ, ସେ କବାଟ ବନ୍ଦ କରିକିରି ରହିଯାଇଛନ୍। ନିଶ୍ଚିତ ଭାବରେ ଏତ୍କି ଘଟଣା ଘଟିଛେ। ଆଉ ଯେନ୍ ଲୋକମାନେ ବି ଦେଖିଛନ୍ ସେନେ, ସେ ମହିଳା କାନ୍ଦୁଥିଲେ, ସେ ମହିଳା ଯଦି କାନ୍ଦୁଛନ୍, କେତେ ସତ୍ ଆଏ, କେତେ ମିଛ୍ ଆଏ, ସେଟା ନିଶ୍ଚିତ ଭାବରେ ସେମାନେ ହୃଦୟଙ୍ଗମ କରିପାରିଥିବେ ଦର୍ଶକ ବନ୍ଧୁ। ଆଜ୍ ଆମେ ଇଟା କଥା ହେମା ଇଟା ଯେ ମାନେ ଦେଖୁନ୍ କେନ୍ତା ମାନେ ଇଟା ଆଜିର୍ ଯେନ୍ତା ଷ୍ଟାର୍ଟିଂ ନୁ କହେଲି ଯେ 21st century ଥି ବି ମହିଳା କେତେ ଅସୁରକ୍ଷିତ ଅଛନ୍। ଆପଣ ଭାବୁନ୍ ଦର୍ଶକ ବନ୍ଧୁ, ସରକାର ସବୁବେଲେ ଡିଡିମ୍ବ ପିଟୁଛନ୍ ଯେ ମହିଳା ସଶକ୍ତିକରଣ ହଉଛେ କହିକିରି। ନିଶ୍ଚିତ ଭାବରେ ଜଣେ ମହିଳା ଯେତେବେଲେ ଥାନାକେ ଯାଉଛେ, ସେ ଅନୁଭବ କରିପାରବା, କୌଣସି ଅଭିଯୋଗ ନେଇକିରି ଯାଉଛେ ଯେ କୌଣସି ମହିଳା, ସେ ନିଶ୍ଚିତ ଭାବରେ ହୃଦୟଙ୍ଗମ କରିପାରବା ଯେ ସେ କେତେ ସଶକ୍ତ ହେଇଛେ। ଆଉ ସରକାର ଯେନ୍ ଦାବା କରୁଛନ୍ ଯେ ମହିଳା ସଶକ୍ତିକରଣ ହେଇଛେ କହିକିରି, ସେ ଦାବାର ନିଶ୍ଚିତ ଭାବରେ ପୋଲ୍ ଖୁଲିଯିବା। ଇ ଘଟଣା ବି ସେ ଘଟଣା ଭିତରୁ ଗୁଟେ, ଯେନ୍ଟା ପେପର ଥି ଲେଖା ହେଇଛେ, ପୋଲିସ ଏଫଆଇଆର ଗ୍ରହଣ ନି କରବାର କହିକି। ନିଶ୍ଚିତ ଭାବରେ ଏଫଆଇଆର ନି କରୁ ପୋଲିସ, କିନ୍ତୁ ଇନକ୍ୱାରି ତ କରୁ, କେତେ ସତ୍ ଆଏ, କେତେ ମିଛ୍ ଆଏ। କିନ୍ତୁ ଯାହା ଲେଖା ମାନେ ଜନା ପଡୁଛେ ଯେ ଏଫଆଇଆର ନି ହେବା ଆଉ ତାକେ କମ୍ପ୍ରମାଇଜ କରିକେ ଯେ ଚେଷ୍ଟା କରାଯାଉଛେ କଥାକେ କହିକିରି। କିନ୍ତୁ ଦର୍ଶକ ବନ୍ଧୁ, ନିଜକେ ଆପଣ ସେ ଜାଗାରେ ରଖିକିରି ଦେଖୁନ୍ ଯେ ଆମର୍ ଘରର୍ ମା ବହେନ୍ ହେଇଥିତା କି ଆପଣଙ୍କର ଘରର୍ ମା ବହେନ୍ କିଏ ହେଇଥିତେ, ତାଙ୍କର୍ ସାଙ୍ଗେ ଏନ୍ତା ଘଟଣା ଯଦି ଘଟିଥିତା, ସେଟା କମ୍ପ୍ରମାଇଜ ହେଇଯାଉ କହିକିରି ଆମେ ଚାହିଁଥିତା କେଁ? ମୁଇଁ ଏଖେନ୍ ଯା କାହାକେ ଦୋଷ ନି ଦିଆଁ ଦର୍ଶକ ବନ୍ଧୁ, ଇ ଘଟଣା ଥି କେନ୍ଟା ସତ୍ ଆଏ, କେନ୍ଟା ମିଛ୍ ଆଏ। କିନ୍ତୁ ଆପଣ କହୁନ୍, ଆଜିର୍ ଯୁଗରେ, ଡିଜିଟାଲ ଯୁଗରେ ଇତାର ଉପରେ ନିଶ୍ଚିତ ଭାବରେ ଇନକ୍ୱାରି ହେବାର କଥା କି ନି? ଜଣେ ମହିଳା ଯଦି ଅଭିଯୋଗ କରିଛନ୍, ନିଶ୍ଚିତ ଭାବରେ ଇନକ୍ୱାରି ହେବାର କଥା, ସେଟା ସତ୍ କି ମିଛ୍ ପଛର କଥା। ବହୁତ ଜଣ ଯାଇକିରି ମାନେ କମ୍ପ୍ରମାଇଜ କର କହିକିରି କହୁଛନ୍, ସେଟା ମାନେ ମହିଳା ବି ସେଥିରେ ସାମିଲ ଅଛନ୍, ମାନେ ସେ କଥାକେ ଦବେଇ କରେ। ଭାବୁନ୍ ଯେ ଆମର୍ ସୁନ୍ଦରଗଡ଼ ପୌରପାଳିକା ଥି କେତେ ଜଣ ମହିଳା କାଉନସିଲର ଅଛନ୍। ଆମର୍ ସୁନ୍ଦରଗଡ଼ ମାନେ ପୌରପାଳିକାର ଅଧ୍ୟକ୍ଷା ବି ଜଣେ ମହିଳା। ହେଁ, ଆମର ବିଧାୟିକା ମହୋଦୟା ଆମର ସୁନ୍ଦରଗଡ଼ କନଷ୍ଟିଚୁଏନ୍ସିର ଜଣେ ମହିଳା, ଦର୍ଶକ ବନ୍ଧୁ। ହେଁ, ତାନୁ ଆପଣ ଦେଖୁନ୍, ହେଲେ ବି ମାନେ ଦେଖୁନ୍ କେତେ ଜିଲ୍ଲା ପରିଷଦ ମହିଳା ଅଛନ୍। ଆଉ ଦେଖୁନ୍, ହେଲେ ବି ମାନେ ଆମେ ଠିକ୍ ଅଛେ, ତାଙ୍କେ ସଶକ୍ତିକରଣ କରାଯାଉଛେ ମହିଳା ମାନକେ, ଏସଏଚଜି ମାଧ୍ୟମରେ ତାଙ୍କର ମାନେ ଆର୍ଥିକ ସ୍ୱଚ୍ଛଳ ବି ହଉଛନ୍, କିନ୍ତୁ ସତରେ ସେମାନେ ସଶକ୍ତିକରଣ ଦିଗରେ ଆଗେଇଛନ୍ କାଁ? ସତେ ସେମାନେ ଶକ୍ତିଶାଳୀ ହେଇଛନ୍ କାଁ? କାଁ ଯେ ଆଜ୍ ବି ତାଙ୍କେ ନିର୍ଯାତିତ ହେଇକା ଯେ ପଡୁଛେ? ଦର୍ଶକ ବନ୍ଧୁ, ଦେଖୁନ୍, ଆଜ୍ ବି ଆମେ ମେଲ୍ ଡୋମିନେଟେଡ୍ ସୋସାଇଟି ଥି ରହୁଛୁଁ, ଯେନ୍ତା କି କେନ୍ସି ବି କଥା ହେଇଯାଉଛେ, ଜଣେ ମହିଳା ଜଣେ ଯଦି ପୁରୁଷ ଉପରେ ଆରୋପ ଲଗାଲା, ନିଶ୍ଚିତ ଭାବରେ ଇନେ ସମସ୍ତଙ୍କର ସାମ୍ନାରେ କଥା ହେଇଛେ ଯେ ମହିଳା ମିଛ୍ କହୁଛେ କହିକିରି, ଆଉ ଇନେ ପୁରୁଷ ସତ୍ କହୁଛେ କହିକିରି। ହେଲେ ଭାଇ, ସେ ଭିତରେ ତ କେହି ନି ଥାଇ, କାଣା ସତ୍ ଆଏ, କେନ୍ଟା ମିଛ୍ ଆଏ, କେହି ନି ଜାନି, ସେଟା ତ ଇନକ୍ୱାରି ପରେ ଜନା ପଡ଼ବା। କିନ୍ତୁ ଯେହେତୁ ମେଲ୍ ଡୋମିନେଟେଡ୍ ସୋସାଇଟି ଥି ଆମେ ରହୁଛୁଁ, ଇଟା ମହିଳା ମାନେ ମନ ଦେଇକିରି ଶୁନୁନ୍, କେନ୍ତା ଘଟୁଛେ ଘଟଣା। ଆମେ ଯେହେତୁ ମେଲ୍ ଡୋମିନେଟେଡ୍ ସୋସାଇଟି ଥି ରହୁଛୁଁ, ସେନେ ଆରାମ ସେ କହି ଦିଆଗଲା ଯେ ମହିଳା ଜଣକ ମିଛ୍ କହୁଛେ କହିକିରି। ଆରେ ଭାଇ, ପୁରୁଷଟା କାଁ ଯେ ମିଛ୍ ନି କହେବା? ହେଁ, ଖାଲି ମହିଳା ମାନେ ମିଛ୍ କହେବେ ଆର୍ ପୁରୁଷ ମାନେ ସତ୍ୟବାଦୀ ହରିଶ୍ଚନ୍ଦ୍ର ଯେ ସବୁବେଲେ ସତ୍ କଥା କହେସନ୍। ଆରେ ସତ୍ ମିଛ୍ କଥା କିଏ ଆଏ, କୋର୍ଟ କଚେରୀ ସେଟା ନିର୍ଣ୍ଣୟ କରବା ଭାଇ। ଆମେ କାଁ ଯେ ବିଭିନ୍ନ ସଂସ୍ଥା ଇଏ ସେଥିର୍ ଇଏ ନୁହୁଁ, ସେଥିର୍ ପାରଙ୍ଗମ ନୁହୁଁ, ଏକ୍ସପର୍ଟ ନୁହୁଁ। ଆମେ କାଁ ଯେ ମନେ ମନେ ଡିସାଇଡ୍ କରିଦଉଛୁ ଯେ ମହିଳା ମିଛ୍ କହୁଛେ ଆର୍ ପୁରୁଷ ଜଣକ ସତ୍ କହୁଛନ୍। ଆଉ ଇଟା ପୁରୁଷ ଅଧିକାରୀର ମାନେ ଚରିତ୍ର ସଂହାର କହିକେ ଯେ ମହିଳା ମାନେ ଇଟା ଯୋଜନା କରିଛନ୍ କହିକିରି। ସେ ଯେନ୍ ଦୌଡ଼ି ଆସିକିରି ଯେନ୍ କାନ୍ଦଲେ ସେନେ, ତାଙ୍କର ଯେନ୍ ଆଁଖନୁ ଯେନ୍ ପାଏନ୍ ଝରୁଥିଲା, ଯେନ୍ ଲୁହ ଝରୁଥିଲା, ଦର୍ଶକ ବନ୍ଧୁ, ଯେନ୍ ମାନେ ଦେଖିଛନ୍, ସେମାନେ କହେବେ ଇଟା ମିଛ୍ ଆଏ କହିକିରି। ମାନେ ଏତ୍କି ମାନେ ସେ ମହିଳା ମାନେ ଏତ୍କି ହୁସିଆର ହେଇଗଲେନ ଯେ ମାନେ ସେମାନକେ, ପୁରୁଷ ମାନକେ ମାନେ ଆଜିର୍ ଡେଟ୍ ଥି ଏନ୍ତା ଅତ୍ୟାଚାର କରୁଛନ୍ ଯେ ତାଙ୍କର ଉପରେ ମିଥ୍ୟା ଆରୋପ ଲଗଉଛନ୍। ଇଟା ସତ୍ କଥା ଏ କେଁ? ନିଶ୍ଚିତ ଭାବରେ ଆମେ କହୁଛୁ ଯେ ମହିଳାମାନଙ୍କର ବିକାଶ ହେଲା କହିକିରି ବର୍ଷେ ଦି ଥରେ ଓମେନ୍ସ ଡେ ମନେଇ ଦଉଛୁ। କିନ୍ତୁ ସେଇ ମହିଳା ଗୁଟେ ଯେତେବେଲେ ନେଇକିରି ଯାଉଛେ ଅଭିଯୋଗ ଥାନାରେ, ସେଟା କହୁଛନ୍ ଯେ ମହିଳା ମିଛ୍ କହୁଛେ କହିକିରି। ଆହୁରି ମହିଳା ମାନେ ପହଞ୍ଚି ଯାଉଛନ୍ ଆଉ ସେମାନେ କହୁଛନ୍ ଯେ କମ୍ପ୍ରମାଇଜ କର କହିକିରି। ଭାଇ, କାଁ ଯେ କମ୍ପ୍ରମାଇଜ କର? ଭାଇ, ଇନକ୍ୱାରି କର। ଆମେ ନି କହେବା ଯେ ଇଟା କିଏ ଦୋଷୀ ଆଏ କି କିଏ ମାନେ ଭଲ୍ ଲୋକ୍ ଆଏ। ଇନକ୍ୱାରି ହଉ ଆଉ ସତ୍ୟାସତ୍ୟ ସାମ୍ନାକେ ପଲେଇ ଆସୁ। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ମହିଳା ମାନଙ୍କର ସାଙ୍ଗେ ମହିଳା ମାନେ ବି ଠିଆ ହେବାର କଥା। ତୁମେ ଖାଲି ସାମ୍ନା ଥି ସରକାର ଯଦି ନେ କହବା ଆମେ ଓମେନ୍ ସିଟ୍ ରିଜର୍ଭେସନ କରିଦଉଛୁଁ, ଆମେ ମହିଳା ମାନକେ ଅଧିକାର ଦଉଛୁଁ, ମହିଳା ନେତ୍ରୀ ମାନକେ ଅଧିକାର ଦଉଛୁଁ, ଏମପି, ଏମଏଲଏ, ମନ୍ତ୍ରୀ ବନଉଛୁଁ, କିନ୍ତୁ ବାସ୍ତବରେ ଯଦି ଆମେ ତଲ୍ ସ୍ତରକେ ଯିମା, ଇଟା ତାର ପରିସ୍ଥିତି। ଇଟା ଯେ ଏକ୍ଜାମ୍ପଲ ହେଲା ଆପଣଙ୍କର ଟାଙ୍ଗରପାଲି ବ୍ଲକ କ୍ୟାମ୍ପସରେ। ଦର୍ଶକ ବନ୍ଧୁ, ଏସଏଚଜି ମା ମାନେ ବି ଭିଡିଓକେ ଦେଖୁନ୍। ଦର୍ଶକ ବନ୍ଧୁ, ସେମାନେ ବିଭିନ୍ନ ଅଫିସ କାର୍ଯ୍ୟାଳୟ ଯାଉଛନ୍, କାଏଲ୍ ଯଦି ଏନ୍ତା ଘଟଣା କୌଣସି ମା ମାନକର୍ ସାଙ୍ଗେ ଘଟଲା, ଏସଏଚଜିର ମା ବହେନ୍ ମାନକର୍ ସାଙ୍ଗେ ଘଟଲା, ଯଦି ଇ ପ୍ରକାର ପୁନରାବୃତ୍ତି ହେବା, ସେଟା ସତ୍ ହେବା କି ମିଛ୍ ହେବା, ଦର୍ଶକ ବନ୍ଧୁ, ଦୁସରା କଥା। କିନ୍ତୁ ସେମାନେ ଅଭିଯୋଗ ନେଇକରି ଯଦି ଥାନାକେ ଯିବେ ଆଉ ସେ ତାଙ୍କେ କୁହାଯିବା ଯେ ମିଛ୍ ହେଲେ କେନ୍ତା ହେବା ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ଆମେ ଖାଲି ମହିଳାମାନେ ସଶକ୍ତିକରଣ କରାହେଲା ଆଉ ସବଳ ହେଇଗଲେ ମହିଳାମାନେ କହିଦେଲେ ଦର୍ଶକ ବନ୍ଧୁ ନି ହୁଏ। ସମାଜ ସେଟାକେ ପ୍ରୁଭ୍ କରିକିରି ଦେଖାବାର କଥା। ଜଣେ ମହିଳା ଅଭିଯୋଗ ଯେତେବେଲେ କରୁଛେ, କାଁ ଯେ ମିଛ୍ ଆଏ କହିକିରି କୁହାଯାଉଛେ, ଜଣେ ମହିଳା ଚାହେବା କେ ନିଜର ଚରିତ୍ର ସଂହାର ହଉ କହିକିରି, ନିଜର ବଦନାମୀ ହଉ କହିକିରି ଯେ ସେ ରିଟିନ୍ ନେଇକିରି ପହଞ୍ଚି ଯିବା ଥାନାକେ? ହେଁ? ମାନେ ଭାବୁନ୍ ସେ ଯେନ୍ ଆପଣଙ୍କର ଟାଙ୍ଗରପାଲି କ୍ୟାମ୍ପସରେ ଆହୁରି ମାନେ ମହିଳାମାନେ ରହୁଛନ୍, ଝିଅମାନେ ରହୁଛନ୍, ସେନେ ମେ ବି ଗୁଟେ ଏଏନ୍ଏମ୍ ସେଣ୍ଟର ଚାଲିଛେ କି କାଣା ମହିଳାମାନଙ୍କର ଗୁଟେ ସଂସ୍ଥା ଚାଲିଛେ, ସେମାନକେ ବି ତ ଡର ହେଇଗଲା ଯଦି କଥା ସତ୍ ହେଇଥାଏ। ନିଶ୍ଚିତ ଭାବରେ ମାନେ ମୁଇଁ ନି କହେବାର୍ ଯେ କାହାର ମାନେ ଦୋଷ ଅଛେ କି ନି ଅଛେ, କିନ୍ତୁ ଯଦି ନ୍ୟାୟ ବ୍ୟବସ୍ଥା ଅଛେ ଇ ଦୁନିଆରେ ଏଖେନ୍ ଯାଏ, ନିଶ୍ଚିତ ଭାବରେ ଅଛେ, ସୁପ୍ରିମ କୋର୍ଟ ତାର ଉଦାହରଣ ଦେଇକରି ଦେଖେଇଦେଲେ। କିନ୍ତୁ ଆମର୍ ସୁନ୍ଦରଗଡ଼ର ଯଦି ପରିପ୍ରେକ୍ଷୀରେ କଥା କହେମା, ପ୍ରଶାସନ ନିଶ୍ଚିତ ଭାବରେ ତାର ଉପରେ କଡ଼ା ପଦକ୍ଷେପ ନେବାର କଥା। ଯେହେତୁ ମାନେ ଲାଇନ୍ ଡିପାର୍ଟମେଣ୍ଟର କଥା ଏ, ପିଡି ଡିଆରଡିଏ ଯିଏ ନୂଆ ଆଇଛନ୍, ତାର ଉପରେ ପଦକ୍ଷେପ ନେବାର କଥା। କିନ୍ତୁ ଇନେ ସବୁନୁ ଗୁଟେ ଜିନିଷଟା ମତେ ବହୁତ ଖରାପ ଲାଗଲା ଦର୍ଶକ ବନ୍ଧୁ, ଆଏଜ୍ ବି ମାନେ ଇ ମଡର୍ନ ଯୁଗ୍ ବି ମହିଳାମାନେ ନିର୍ଯାତିତ ହଉଛନ୍। ଆଉ ଆମର ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ନୁ ମାତ୍ର 10-15 କିଲୋମିଟର ଦୂରେ ଇ ପ୍ରକାର ଘଟଣା ଘଟୁଛେ, 2 ଦିନ ହେଇଯାଉଛେ, ତାର ଉପରେ ଏଫଆଇଆର ନି ରହେବାର ଦର୍ଶକ ବନ୍ଧୁ। ପୁଲିସର କାମ କାଣା? ଏଫଆଇଆର ଯଦି ଲଜ୍ ନି କରୁଛେ ଦର୍ଶକ ବନ୍ଧୁ, ଠିକ୍ ଅଛେ ଭାଇ, ଏଫଆଇଆର ସାଙ୍ଗେ ସାଙ୍ଗେ କାହାରି ନାଁ ଥି ଲଜ୍ ନି କର, ସତ୍ କଥା ଏ। କିନ୍ତୁ କମ୍ପ୍ଲେନ୍ ନେଇକରି ଇନକ୍ୱାରି କର। ତୁମେ କାଁ ଯେ ଗୁଟେ ସେ ନିର୍ଣ୍ଣୟ ଥି ପହଞ୍ଚି ଗଲ ଯେ ମହିଳା ଜଣକ ମିଛ୍ କହୁଛନ୍ କହିକି ଏଇଟା କମ୍ପ୍ରମାଇଜ କରା ହଉ କହିକି? କାଁ ଯେ ମାନେ ତାର ଉତ୍ତର ମାନେ ସମାଜ ଦେବାର କଥା। ସମାଜ ଥି ଯେନ୍ ବସବାସ କରୁଛନ୍ ମହିଳାମାନେ, ଯେନ୍ ଏସଏଚଜି ମା ମାନେ ଆମର ସୁନ୍ଦରଗଡ଼େ ଅଛନ୍, ସେମାନେ ବି ଜବାବ ଦେବାର କଥା ଯେ ପ୍ରକୃତରେ ସେମାନେ କେତେ ମାନେ ସବଳ ହେଇଛନ୍, ଯେନ୍ ସରକାର ବିଭିନ୍ନ ନୀତି ବାହାର କରିଛେ। ଆମର ଇନେ Child and Women's Protection Wing ଯେନ୍ କାମ କରୁଛନ୍, ଯେନ୍ ମହିଳା ନେତ୍ରୀ ମାନେ ବିଭିନ୍ନ ରାଜନୈତିକ ଦଲରେ ଅଛନ୍, ବିଜେପି ହଉ, କଂଗ୍ରେସ ହଉ, ବିଜେଡି ହଉ, ବିଜେପିରେ ତ ମହିଳା, ସରି, ବିଜେପିରେ ତ ମହିଳା ବିଧାୟିକା ଅଛନ୍, ବିଜେଡିରେ ତ ଆମର ଜିଲ୍ଲା ପରିଷଦ, ମାନେ ଆମର ଜିଲ୍ଲାର ମାଲିକ ଜିଲ୍ଲା ପରିଷଦ ମହୋଦୟା ଅଛନ୍, ଚେୟାରମ୍ୟାନ ମହୋଦୟା। କଂଗ୍ରେସରେ ବି ଏଖେନ୍ ବହୁତ ଲୋକ୍ ମାନେ ମହିଳା ପ୍ରତିନିଧି କର୍ମୁ କହୁଛନ୍। ସେ ପ୍ରତିନିଧି ମାନେ ଯେନ୍ ମାନେ ଇଲେକ୍ସନରେ ଉଠିଛନ୍ ଆଉ ଜିତିଛନ୍, ୟା ଯେନ୍ ମାନେ ଉଠମୁ କହୁଛନ୍, ସେମାନେ ଆଏଜ୍ କାଁ ଯେ ସେ ସୁନ୍ଦରଗଡ଼ର ଯେନ୍ ଏଖେନ୍ ମହିଳା, ଆମର ମା ବହେନ୍ ଯେନ୍ ଅଭିଯୋଗ କରିଛନ୍, ତାଙ୍କର୍ ସାଙ୍ଗେ କାଁ ଯେ ଠିଆ ନି ହେଇ? କାଁ ଯେ ସେମାନେ ତାଙ୍କେ ଧରିକିରି ଜିଲ୍ଲାପାଳର ସାମ୍ନା ଥି ଠିଆ ନି କରି ଯେ ଆଏଜ୍ ବି ଏନ୍ତା କଥା ହଉଛେ କହିକିରି? କାଁ ଯେ ସେ ମହିଳାର ସାଙ୍ଗେ ସେମାନେ ଯାଇକିରି ଏସପି ସାମ୍ନାରେ ଠିଆ ନି ହେଇ ଯେ ଆପଣଙ୍କର ନିୟମ, ଆପଣଙ୍କର କାନୁନ ବ୍ୟବସ୍ଥା ଆମର ସୁନ୍ଦରଗଡ଼େ ଏନ୍ତା ଚାଲିଛେ କହିକିରି? ନିଶ୍ଚିତ ଭାବରେ ମୁଇଁ ବି ଭୁକ୍ତଭୋଗୀ ଆଏ, ଯେନ୍ତା ମୁଇଁ ଜାଣିଛନ୍ ଆପଣମାନେ, ଏମସିଏଲରେ ମୋର୍ ଉପରେ ଆକ୍ରମଣ ହେଇଥିଲା, ତାର ଉପରେ ମୁଇଁ ଏଫଆଇଆର ଦେଲି। ନିଶ୍ଚିତ ଭାବରେ ଆଏଜ୍ ତକ୍ ବର୍ଷେ ନୁ ଉର୍ଦ୍ଧ୍ୱ ସମୟ ହେଲାନ ଦର୍ଶକ ବନ୍ଧୁ, ତାର ଉପରେ କୌଣସି ଶୁଣାଣି ନି ହେଇକିରି ଏଫଆଇଆର ନି ହେଇ। ପୁଲିସର କାର୍ଯ୍ୟକାରିତା ମୁଇଁ ଜାଣିଛେ ଦର୍ଶକ ବନ୍ଧୁ। ଆଉ ମହିଳା ଉପରେ ଯେନ୍ ଅତ୍ୟାଚାର ହଉଛେ, କେତେ ପ୍ରକାର ଅତ୍ୟାଚାର ହଉଛେ ଦେଶରେ ଆପଣମାନେ ଜାଣିଛନ୍। ସେ ତ ହାଥରସ କଥା କହୁଁ, ଉତ୍ତରପ୍ରଦେଶର କେନ୍ତା ଜଣେ ମହିଳା ପୀଡ଼ିତା ଯିଏ ଧର୍ଷଣ ମାନେ ଉପରେ କେ ଇଏ ହେଲା, ଲାଷ୍ଟକେ ତାକେ କାଣା, ତାକେ ଜଲେଇ ପୁଡ଼େଇକିରି ମାରିଦେଲେ। ଯିଏ ମାନେ ସେ କେସ୍ର ୱିଟନେସ୍ ଥିଲା, ସେ ତାକେ ମାରିଦେଲେ। ଆମର୍ ଦେଶ୍ ଥି ଇ ସବୁ ଘଟଣା ହଉଛେ, ଯେନ୍ କି ବଲାତ୍କାରୀ ମାନକେ, ଯେନ୍ତା ବିଲକିସ୍ ବାନୁ କଥା ଯଦି ଆପଣମାନକେ ମନେ ଥିବା, ବଲାତ୍କାରୀ ମାନକେ ମାନେ ସରକାର ମାନେ ଛାଡ଼ି ଦଉଛନ୍, ମାନେ ନିର୍ଦ୍ଦୋଷରେ ଖଲାସ କରିଦଉଛନ୍। ଇଟା ହଉଛେ ଆମର୍ ସମାଜ ଦର୍ଶକ ବନ୍ଧୁ। ଆଉ ସେଥିର୍ ଲାଗି ସାହସ ବଢ଼ଲା ଇ ପ୍ରକାର ମାନେ ଅତ୍ୟାଚାରୀ ପୁରୁଷ ମାନକର୍, ପୁରୁଷ ଅଧିକାରୀ ମାନକର୍, ଯେ ସେମାନେ ଇ ପ୍ରକାର ଉଦ୍ୟମ କରୁଛନ୍ ମହିଳା ମାନକର୍ ଉପରେ ଅତ୍ୟାଚାର କରିକେ। ମୁଇଁ ଜାନୁଛେଁ ଏତ୍କି ଚିଲ୍ଲାଲା ବାଦ ବି ଆଜ୍ ବି ଆପଣ ମାନେ ଭିଡିଓକେ ପୁରୁଷ ମାନେ ତ ଛାଡ଼ି ଦଉନ୍, ମହିଳା ମାନେ ଦେଖଲେ ବି ଭିଡିଓକେ ସେୟାର ନି କରୁନ୍। ମୁଇଁ ଜାନୁଛେଁ ସେୟାର ନି କରନ୍ତ କହିକିରି। ଦର୍ଶକ ବନ୍ଧୁ, ଇଟା ହଉଛେ ଆଜିର୍ ଘଟଣା। ମାନେ ଆଜିର୍ ବାସ୍ତବ କଥା ହଉଛେ ଇଟା ଯେ ମାନେ ଆଜିର୍ ଦିନ ଥି ବି ମହିଳା ନିଜେ ଡିସିଜନ୍ ନେଇ ନି ପାରେ। ଯଦି ମହିଳା ଡିସିଜନ୍ ନେଇ ନି ପାରେ, ହେଲେ ମହିଳା ପ୍ରତିନିଧି ଥାଇକିରି କାଏଁ ଲାଭ? ଯଦି ମହିଳା ପ୍ରତିନିଧି ଅଛନ୍ ଆଉ ମହିଳା ମାନକର୍ ଉପରେ ଯଦି ଇ ପ୍ରକାର ଅତ୍ୟାଚାର ହେଲା, ମହିଳା ଏମଏଲଏ ଅଛନ୍, ମହିଳା ଜିଲ୍ଲା ପରିଷଦ ଚେୟାରମ୍ୟାନ୍ ଅଛନ୍, ହେଲେ ବି ତାଙ୍କର ଉପରେ ଯଦି ମାନେ ମହିଳାମାନଙ୍କର ଉପରେ ଇ ପ୍ରକାର ଅତ୍ୟାଚାର ହଉଛେ ବେଲେ ଇମାନେ ସବୁ ଥାଇକିରି ମାନେ କାଏଁ ଲାଭ? ମୁଇଁ ତ କହୁଛେ, ନୈତିକତା ଦୃଷ୍ଟିନୁ ଯେନ୍ ମାନେ ଜିଲ୍ଲା ପରିଷଦ ଚେୟାରମ୍ୟାନ୍ ହେଲା, ଆମର ଯେନ୍ ବିଧାୟିକା ମହୋଦୟ ହେଲା, ଆଉ ଯିଏ ବି ଯେନ୍ ଯଦି ଅଛନ୍ ଆମର ସୁନ୍ଦରଗଡ଼ରେ, ମାନେ ବିଶେଷ କରି ଜିଲ୍ଲା ପରିଷଦ, ମହିଳା ଜିଲ୍ଲା ପରିଷଦ ଅଛନ୍ ୟା ସରପଞ୍ଚ ଅଛନ୍, ଏଇ ଘଟଣା ପରେ ନୈତିକ ଦୃଷ୍ଟିନୁ ସେମାନେ ଇସ୍ତଫା ଦେଇଦେବାର କଥା। ଦର୍ଶକ ବନ୍ଧୁ, ଯଦି ମହିଳାମାନଙ୍କର ଲାଗି ଆପଣ ପୁରୁଷ ହଉତ୍ କି ମହିଳା ହଉତ୍, ଯଦି ଆପଣମାନେ ଠିଆ ନି ହେବେ, ଜଣେ ମା ପଛ୍ ଆଡ଼େ, ଜଣେ ବହେନ ପଛ୍ ଆଡ଼େ, ତାଙ୍କେ ଯଦି ସାହସ ନି ଦେବେ ହେଲେ ଦର୍ଶକ ବନ୍ଧୁ, ଇ ଦୁନିଆଟା ରହେବା କାଁ? ଯଦି ଦୁନିଆ ଥି ମହିଳା ନି ରହେବେ ଦର୍ଶକ ବନ୍ଧୁ, ସ୍ତ୍ରୀ ଲୋକ ଯଦି ନି ରହେବେ, ଦୁନିଆ କେଭେ ସୃଷ୍ଟି ରହେବା କାଁ ଦର୍ଶକ ବନ୍ଧୁ? ଆମେ ତମେ କାଏନୁ ସୃଷ୍ଟି ହଉଛୁଁ ଦର୍ଶକ ବନ୍ଧୁ? ଜଣେ ମହିଳାନୁ ସୃଷ୍ଟି ହଉଛୁଁ। ଆପଣଙ୍କର ମା ବି ଜଣେ ମହିଳା ଦର୍ଶକ ବନ୍ଧୁ, ଆପଣଙ୍କର ବହେନ ବି ଜଣେ ମହିଳା। କିନ୍ତୁ ହେଲେ ବି ଆଜିର୍ ଦିନ ଥି ବି ଆମେ କହୁଛୁଁ 2024 ମସିହା ହେଇଗଲା, ଆମର ସ୍ୱାଧୀନତାକେ ମାନେ 75 ବରଷ ଉପରେ ହେଇଗଲା, ଫିର୍ ବି ଆମେ କେନେ ଅଛୁଁ? ଇ ମହିଳା ଅତ୍ୟାଚାର ଯେନେ ହଉଛେ ହେନେ ଅଛୁଁ। ଆମେ ସାଙ୍ଗେ ସାଙ୍ଗ ଡିସାଇଡ୍ କରିଦଉଛୁଁ ଯେ ମହିଳା ଜଣେ ମିଛ୍ କହୁଛେ କହିକିରି। ହେଥିର୍ ଲାଗି ମୁଇଁ କହେସିଁ ଯେ ଆମେ ପୁରୁଷ କେନ୍ଦ୍ରିକ ସମାଜ ଥି ରହୁଛୁଁ ଦର୍ଶକ ବନ୍ଧୁ। ହଁ, କେସେ ବେଲେ କେହି ନି କହବାର୍ ଯେ ଭାଇ, ପୁରୁଷଟା ମିଛ୍ କହୁଥିବା କହିକିରି। କାଏଁ ଯେ ମହିଳା ମିଛ୍ କହୁଥିବା? କିଏ କହେଲା? କାଏଁ ଯେ କି ଆମର ମନ୍ ଥି ଭରି ଦିଆଯାଇଛେ, ପ୍ରତ୍ୟେକ ମହିଳାର ମନ୍ ଥି ଭରି ଦିଆଯାଇଛେ ଯେ ମାନେ ମହିଳାମାନେ ମିଛ୍ କହୁଛନ୍ କହିକିରି। ମହିଳାମାନେ ମାନେ ୱିକ୍ ଆନ୍, ତାଙ୍କେ ଯଦି କମ୍ପ୍ରମାଇଜ୍ କରିକେ ଯେ କୁହାଯିବା ହେଲେ ସେମାନେ କମ୍ପ୍ରମାଇଜ୍ କରିଦେବେ କହିକିରି। କିନ୍ତୁ ଏନ୍ତା ଯଦି ଇ ଘଟଣା ବି ଦବି ଗଲା ଦର୍ଶକ ବନ୍ଧୁ, ମୁଇଁ ନି କହବାର୍ ଯେ କିଏ ଦୋଷୀ ହେ। ଯଦି ଘଟଣା ଦବି ଯିବା, ଯଦି ଇନକ୍ୱାରି ନି ହେବା, ଯଦି ସତ୍ୟାସତ୍ୟ ସାମ୍ନାକେ ନି ଆଏବା, ହେଲେ ଯଦି ମହିଳା ଯଦି ମିଛ୍ କହିଛନ୍, ଆଗାମୀ ଦିନରେ ହେନ୍ତା ମହିଳାମାନଙ୍କର ସାହସ ବଢ଼ବା, ଯାହାର ଉପରେ ବି ଆରୋପ ଲଗେଇଦେବେ। ଆଉ ଯଦି ମହିଳାଙ୍କର ଆରୋପ ସତ୍ ହେ, ବେଲେ ପୁରୁଷମାନଙ୍କର, ପୁରୁଷ ଅଧିକାରୀମାନଙ୍କର ସାହସ ବଢ଼ବା, ଆଗାମୀ ଦିନରେ ସେମାନେ ଫେର୍ ହେନ୍ତା କରବେ। ଯେନ୍ତା ମୁଇଁ କହେଲି, ଯେନ୍ ମହିଳାମାନେ ଘରୁ ପାଦ୍ ବଢ଼ଉଛନ୍, ବିଭିନ୍ନ କାର୍ଯ୍ୟାଳୟ ଯାଉଛନ୍, ଏସଏଚଜି ନିଶ୍ଚିତ ଭାବରେ ସାହସ ଦେଇଛେ, ସମସ୍ତଙ୍କେ ସଶକ୍ତ କରେଇଛେ, ନିଶ୍ଚିତ ଭାବରେ ସେମାନେ ପଛଘୁଞ୍ଚା ଦେବେ ଯେ ଏନ୍ତା ହଉଛେ କହିକିରି ବିଭିନ୍ନ ସରକାରୀ କାର୍ଯ୍ୟାଳୟରେ। ଭାବୁନ୍ କେନ୍ ପ୍ରକାର ଘଟଣା ଘଟୁଛେ। ଇ ସବୁ ଘଟଣା ଦ୍ୱାରା କାଣା ହଉଛେ ଦର୍ଶକ ବନ୍ଧୁ ଜାନିଛନ୍? ଇ ପ୍ରକାର ଘଟଣା ଦ୍ୱାରା ମାନେ ଯେନ୍ ପୁଲିସ ପଦକ୍ଷେପ ନି ନେବାର୍, ଯେନ୍ ସରକାରୀ କାର୍ଯ୍ୟାଳୟରେ ଘଟଣା ଘଟିଛେ ସେନର୍ ପ୍ରମୁଖ ଯେନ୍ ପଦକ୍ଷେପ ନି ନେବାର୍, ଜିଲ୍ଲାପାଳ ପଦକ୍ଷେପ ନି ନେବାର୍, ଜିଲ୍ଲା ପ୍ରଶାସନର ମୁଖିଆ, ଇଥିର୍ ଲାଗି ବଦନାମ ହଉଛେ ସରକାର। ଆମର ମାନ୍ୟବର ମୁଖ୍ୟମନ୍ତ୍ରୀ ବଦନାମ ହଉଛନ୍, ଆମର ମାନ୍ୟବର ପ୍ରଧାନମନ୍ତ୍ରୀ ବଦନାମ ହଉଛନ୍, ଯିଏ ଦେଶ ଚଲଉଛନ୍, ଯିଏ ରାଜ୍ୟ ଚଲଉଛନ୍। ଭାଇ, ମୁଇଁ ଜାନିଛେ ଯେ ପ୍ରଧାନମନ୍ତ୍ରୀ କେଭେ ନି କହନ୍ ଯେ ଏଫଆଇଆର ନି ହଉ କହିକିରି। ମୁଇଁ ଜାନିଛେ ଆମର୍ ମୁଖ୍ୟମନ୍ତ୍ରୀ କେଭେ ନି କହନ୍ ଯେ ମାନେ ଏଫଆଇଆର ନି ହଉ କହିକି, ଇନକ୍ୱାରି ନି ହଉ କହିକିରି। କିନ୍ତୁ ତାଙ୍କର୍ ସରକାର ତଲେ ଯେନ୍ ଇ ଛୋଟ୍ ଛୋଟ୍ ଯେନ୍ ଅଫିସର ମାନେ ଅଛନ୍, ଯେନ୍ କୁଜି ନେତା ମାନେ ଅଛନ୍, ସେମାନେ ଦେଖୁନ୍ ମହିଳାମାନକେ କେନ୍ ପ୍ରକାର ସମ୍ମାନ ଦଉଛନ୍। ଯେ ମହିଳା ଜଣେ କହୁଛେ ବେଲେ ମିଛ୍ କହୁଛେ କହିକିରି, ଏଟା କେନର୍ କଥା ଏ ଦର୍ଶକ ବନ୍ଧୁ? ଫେର୍ ଶୁନି ପକଉନ୍ ଦର୍ଶକ ବନ୍ଧୁ, 21 ତାରିଖ ଦିନ ସନ୍ଧ୍ୟା 7 ବଜେ ଟାଙ୍ଗରପାଲି ବ୍ଲକ ଥି ଜଣେ ମହିଳା ଉପରେ ଅସଦାଚରଣ ହେଇଛେ। ଅଭିଯୋଗ ହିସାବରେ ମାନେ ଧର୍ଷଣ ଉଦ୍ୟମ ହେଇଛେ ନିଶ୍ଚିତ ଭାବରେ, କିନ୍ତୁ ତାର ଉପରେ ଏଖେନ୍ ଯାଏ ସମସ୍ତେ ଚୁପ୍ ଅଛନ୍, ମହିଳା ନେତ୍ରୀ ମାନେ ବି ଚୁପ୍ ଅଛନ୍। ଭାବୁନ୍, ଆଉ ଆଗାମୀ ଦିନ ଥି ଯେନ୍ ମହିଳା ନେତ୍ରୀ ମାନେ ଯଦି ଆପଣଙ୍କର ଭୋଟ ମାଗି ଆଇବେ, ତାଙ୍କର ଜବାବ ତଲବ ନିଶ୍ଚିତ ଭାବରେ କରବେ। ହେଥିର୍ ଲାଗି ମୁଇଁ କହେସିଁ ଦର୍ଶକ ବନ୍ଧୁ ଯେ ନିଶ୍ଚିତ ଭାବରେ ଆମର ସୁନ୍ଦରଗଡ଼େ ବିକଳ୍ପ ନେତୃତ୍ୱର ଦରକାର ଅଛେ। ଆଉ ଏଖେନ୍ ସମୟ ଆସିଗଲା ଦର୍ଶକ ବନ୍ଧୁ, ଆପଣ ବିକଳ୍ପ ନେତୃତ୍ୱ ଚୟନ କରୁନ୍, ନି ହେଲେ ଇ ପ୍ରକାର ଆଗାମୀ ଦିନରେ ଇ ପ୍ରକାର ଅତ୍ୟାଚାରୀ ମାନେ, ପୁଞ୍ଜିପତି ମାନେ, ଇ ପ୍ରକାର ବଲଶାଲୀ ମାନେ ଆଗେ ଆସିଯିବେ, ମହିଳା ଅତ୍ୟାଚାର ବଢ଼ିଯିବା, ପୁଞ୍ଜିବାଦ ଆସିକିରି ସାଧାରଣ ଲୋକ ଉପରେ ଅତ୍ୟାଚାର ବଢ଼ିଯିବା। ନିଶ୍ଚିତ ଭାବରେ ତାର ଉପରେ ସରକାରକେ ଜଣାବାର କଥା। ମୋର୍ ବିଶ୍ୱାସ ଅଛେ ମାନ୍ୟବର ମୁଖ୍ୟମନ୍ତ୍ରୀ ତାର ଉପରେ ଘଟଣାର ସଂଜ୍ଞାନ ନେଇକରି ତାର ଉପରେ ଦୃଢ଼ ପଦକ୍ଷେପ ଗ୍ରହଣ କରବେ। ଆଉ ପାରୁଛନ୍ ହେଲେ ଆମର ମାନ୍ୟବର ପ୍ରଧାନମନ୍ତ୍ରୀକେ ବି ତାର ଉପରେ ଜଣାଯାଉ ଯେ ଏଇ ପ୍ରକାର ଘଟଣା ଘଟୁଛେ। କିଏ ସତ୍ ଆଏ, କିଏ ମିଛ୍ ଆଏ, ସେଟା କୋର୍ଟକେ ଛାଡ଼ି ଦଉନ୍, ନ୍ୟାୟାଳୟ ଉପରେ ଛାଡ଼ି ଦଉନ୍, ସେ ଡିସାଇଡ୍ କରବା। ଆମର୍ ସାଧାରଣରେ ଆମେ ଡିସାଇଡ୍ ନି କରୁଁ ଯେ କିଏ ସତ୍ କହୁଛେ, ମିଛ୍ କହୁଛେ। କିନ୍ତୁ ଜଣେ ଅଧିକାରର କଥା ଅଛେ, ଜଣେ ମହିଳା ଅଧିକାରର କଥା ଅଛେ, ଯେ ମହିଳା ଯେତେବେଲେ ଅଭିଯୋଗ କରିକି ଯାଉଛେ, ସେଟା ବି ସତ୍ ଆଏ କହିକିରି ଭବା ଯାଉ, ଆଉ ଇନକ୍ୱାରି କରାଯାଉ କମ୍ ସେ କମ୍। ଯଦି ଆମେ ଆଜ୍ ସେ ମହିଳାକେ ନ୍ୟାୟ ଦେଇ ନି ପାରମା, ଯଦି କୌଣସି କାରଣ ଚାପବଶତଃ ସେ ମହିଳା ଯଦି କମ୍ପ୍ରମାଇଜ୍ କରିଦେବେ, ତାର ଦାୟୀ କିଏ ଆଏ ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ସେ ମହିଳା ହିଁ ଜାନିଛନ୍ କେନ୍ତା ସତ୍ ଆଏ କି ମିଛ୍ ଆଏ। ନିଶ୍ଚିତ ଭାବରେ ଯେନ୍ ପୁରୁଷ ଅଧିକାରୀ ଉପରେ ଆରୋପ ଲଗାଇଛେ, ସେ ଜାନିଛନ୍ ଯେ ସେ ସତ୍, ମାନେ ସେଟା ଘଟଣାଟା ସତ୍ ଆଏ କି ମିଛ୍ ଆଏ। କିନ୍ତୁ ଆମେ ଯିଏ ଆପଣ ନି ଦେଖି, ମୁଇଁ ନି ଦେଖି, ସେ କଥାକେ ଆମେ ସତ୍ ମିଛ୍ କାଁଜେ କହେମା ଦର୍ଶକ ବନ୍ଧୁ? ହେଥିର୍ ଲାଗି ଇନକ୍ୱାରି ହଉ ଦର୍ଶକ ବନ୍ଧୁ, ଇନକ୍ୱାରି ହେଲେ ସବୁ କଥା ସାମ୍ନାକେ ଆଇଯିବା। ଆଉ ମହିଳାମାନଙ୍କର ସାଙ୍ଗେ ଆମେ ସବୁବେଲେ ରହବାର୍ ଦରକାର। ଆଉ ଯଦି ଆମେ ମହିଳାମାନଙ୍କର ସାଙ୍ଗେ ନି ରହମା, ନିଶ୍ଚିତ ଭାବରେ ଇ ସୃଷ୍ଟି ହିଁ ବିନାଶ ହେଇଯିବା। ଦର୍ଶକ ବନ୍ଧୁ, ଯଦି ଆପଣମାନଙ୍କର ମନ୍ ଥି, ଯଦି ଆପଣମାନଙ୍କର ମା ପ୍ରତି ସମ୍ମାନ ଅଛେ, ଆପଣଙ୍କର ବହେନ୍ ଗରା ପ୍ରତି ସମ୍ମାନ ଅଛେ, ହେଲେ ଆବାଜ ଉଠାଉନ୍ ଦର୍ଶକ ବନ୍ଧୁ। ଆଜ୍ ଇଟା ହିଁ ସମୟ ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି, ଯଦି ଭିଡ଼ିଓ ଭଲ୍ ଲାଗୁଛେ, ଯଦି ଜାନୁଛନ୍ ଯେ, ଯଦି ଚାହୁଁଛନ୍ ଯେ ଜଣେ ମହିଳାକେ ନ୍ୟାୟ ମିଲୁ, ଆଉ ଯଦି ଇ ପ୍ରକାର ଘଟଣା ଆଗାମୀ ଦିନ ଥି ନି ଘଟୁ, ହେଲେ ନିଶ୍ଚିତ ଭାବରେ ଇ ପ୍ରକାର ଇ ଯେନ୍ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ମହିଳାମାନକେ ବି ଅନୁରୋଧ ରହେଲା, ବିଭିନ୍ନ SHG ର ମା ମାନକେ ବି ଅନୁରୋଧ ରହେଲା ଯେ ଇ ପ୍ରକାର ଘଟଣା ଘଟୁଛନ୍, ଆପଣମାନେ ଦେଖୁନ୍। ହେଥିଲାଗି ତାକେ ବହୁତ ମାତ୍ରାରେ ସେୟାର କରୁନ୍। ଆମର୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ସେଟାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଦର୍ଶକ ବନ୍ଧୁ। ମୁଇଁ ଫେର୍ କହୁଛେଁ, ଆମେ ନି କହେବାର୍ ଯେ ଘଟଣାର ସତ୍ୟାସତ୍ୟ କେତେ ଅଛେ କହିକିରି, କିନ୍ତୁ ଯେହେତୁ ଲିଖିତ ଅଭିଯୋଗ ହେଇଛେ, ନିୟମ କାନୁନ ହିସାବରେ କାମ ହଉ, ଇନକ୍ୱାରି ହଉ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।